ହାଇ ଫ୍ରେଣ୍ଡସ୍ ମାନେ, କେନ୍ତା ଅଛେ ସମସ୍ତେ? ଆଶା କରୁଛେ ସମସ୍ତେ ଭଲରେ ଥିବ। ଏବେ କାଲି ନା ବିହାଘର ସିଜନ ଚାଲିଛେ, ବୋଲେ ଆମ ଘରେ ବି ନା ସେ ମୋର୍ ଦାଦା ଘର୍ ଗୋଟେ ପିନ୍ଧାନି ଘର୍ ଯିବେ ବୋଲେ ସେ ଲୋକକେ ପିଠା ବନେଇ ଦଉଛୁଁ। ବୋଲେ ମୋର୍ ମା ଆଛିନକା ପିଠା ବନେଇ ଦଉଛେ। ଚାଲୁନ୍, ମୁଇଁ ତମକେ ଦିଖଉଛେ କେନ୍ତା କରି ମୋର୍ ମା ପିଠା ବନାବା ଯେ ପୁରା ଫୁଲ୍ ଭିଡ଼ିଓରେ ତମକୁ ମୁଇଁ ସବୁ ଦିଖାମି। ହଁ, ଆସୁନ୍ ଦେଖମା। ଦେଖ ଫ୍ରେଣ୍ଡସ୍ ମାନେ, ଇହାଦେ କା ଏଟା ମୋର୍ ମା ଚିନି ପାକ୍ କରିଛେ। ଇ ଚିନି ପାକ୍ ନା ଯଦି ଟିକେ ବି ବିଗଡ଼ି ଗଲେ ପୁରା ପିଠା ବିଗଡ଼ି ଯାଏସି। ଆଜିକାଲି ଲୋକ୍ ମାନେ ଏତେ କଧରିଆ ହେଲେନ ନା ଯେ କିଏ ବି ନିକେ ଗୁଡ଼୍ କେ କୁଟି କରି ନାଇଁ ବନାବା ନେ, ମେସିନ୍ ରେ ହିଁ କୁଟଉଛତ୍। ବୋଲେ ଆମେ ବି କାଁ କରବ, ଟିକେ ଟାଇମ୍ ନାଇଁ ଥାଇ, ଜଲ୍ଦି କରବା ଥିଲା ବେଲେ ଇଟା ଆମେ ବି ମେସିନ୍ ରେ କୁଟାଲୁ ଆଉ ଇଟା ବନଉଛୁ। ଫିର୍ ମୋର୍ ମା ଇଟା ଆ ନାନୀ ଟିକେ ଧରିଦେବୁ କହେସି ବୋଲେ ମୁଇଁ ଆଇସି ଆଉ ଧରିଦେସି। ଫିର୍ ମୋର୍ ମା କଢ଼େଇରେ ତେଲ୍ ଡାଲି ଦେସି ଆଉ ନା ଅଡ଼ସା ପିଠା ମାନେ ତେଲ୍ ଯେତେ ଗରମ ଥିବା ବୋଲେ ଜଲ୍ଦି ଜଲ୍ଦି ହେସି। ମା କହେସି, "ନିନି, ମୁଇଁ ପିଠା ବନାମି ଆଉ ତୁଇ ଘିଚବୁ" କହେସି ବୋଲେ ହଉ ଠିକ୍ ଅଛେ କହେସି। ଆଉ ଦେଖ, ଇଟା ମୋର୍ ମା ପିଠା ମାନେ ଝୋପୁଛେ ଆଉ ମୁଇଁ ଯେ କାଢ଼ି କାଢ଼ି ରଖୁଛେ ଗୁଟେରେ। ଏନ୍ତା ବିହା ସିଜନ ମାନେ ଆସଲେ ନା ବହୁତେ ଲଡୁ, ଲବଙ୍ଗଲତା, ଗଜା, ପିଠା ମାନେ ବନାବାକେ ପଡ଼ସି। କାଏଜେ ବୋଲେ ଲୋକ୍ ମାନେ ବର୍ଗିସନ୍, ଆମକେ ଟିକେ ବନେଇଦେବ କହେସନ୍ ବୋଲେ ବନାବାକେ ପଡ଼ସି। ବୋଲେ ଇଟା ଆମେ ବି ସେ ମୋର୍ ଦାଦା ଘର୍ ଗୁଟକେ ପିନ୍ଧାନି ଯିବେ ବୋଲେ ତାକର୍ ଲାଗି ଇଟା ବନେଇ ଦଉଛୁଁ ପିଠା। ଏନ୍ତା ଅଡ଼ସା ପିଠା ମାନେ ନା ବନାବା କାଜେ ବହୁତ ଆସାନ ଲାଗ୍ସି ଜାନଲା ଲୋକ୍ ମାନକେ, ଆଉ ଯେନ୍ ମାନେ ନାଇଁ ଜାନିଥିବେ ନା ସେମାନକୁ ବହୁତ ପରେଶାନୀ ଲାଗ୍ସି ଆଉ ବହୁତ ଝେନଝେଟ୍ ବାଗିର୍ ଲାଗ୍ସି। କାଏଜେ ବୋଲେ ଇ ପିଠା ଏନ୍ତା ଯେ ନା ଯଦି ଟିକେ ବି ପାକ୍ ବିଗଡ଼ି ଗଲେ ନା ପୁରା ପିଠା ଫାଟି ଯାଏସି ୟା ତ ଟାନ୍ ହେଇଯାଏସି। ବୋଲେ ତମେ ସେ ପାକ୍ ହିଁ ଏକୁରେଟ୍ ବନାବ ବୋଲେ ପିଠା ବି ଭଲ୍ ହେବା। ଆଉ ଫାଇନାଲି ଦେଖ, ଆମର୍ ପିଠା ବି ବନାବା କାମ୍ ସରି ଯାଇସି। ଫାଇନାଲି ଦେଖ, ଏତେ ପିଠା ହେସି ଆମର୍। ଯଦି ମୋର୍ ଭିଡ଼ିଓ ଭଲ୍ ଲାଗଲା ବେଲେ ଟିକେ ଲାଇକ୍ କରବ। Bye bye.